ହ୍ୟାଲୋ ଫ୍ରେଣ୍ଡସ୍, ତ ଇଟା ଦେଖ, ମୁଇଁ ସକାଲୁ ସକାଲୁ ରେଡ଼ି ହେଇଗଲିନ। ଗୁଟେ ମୋର୍ କାକି ଶାଶ୍ ଘରେ ଯେନ୍ଟା ଆଜି ଶ୍ରାଦ୍ଧ କରୁଛନ୍, ତ ଇଟା ଆମେ ବାହାରି ଗନୁ ମା ପୁଅ, ବେଲେ ମୋର୍ ପିଲା ନି ଆସ୍ବା ତାଲି। ତ ମୁଇଁ ହେତ୍କି ବେଲେ ତକ୍ କିନି ଇଟା ତାର୍ ବାପା ଖେତ୍ ଆଡ଼େ ଯାଇଛନ୍ ଦେ, ମୁଇଁ ଇଟା କରିଦଉଛେଁ। ବାସି ଥିଲା ଟିକେ, ନାସ୍ତା ନି କରିନ, ବାବୁ ତ ସ୍କୁଲ ଯାଇଛେ, ତ ସେଥିର୍ଲାଗି କିଛି ନାସ୍ତା ନି କରିନ। ସେଟା ବାସି ମୁଠେ ଅଛେ, ବାସି ମୁଠେ ଦୁଇ ଲୋକ୍ ଖେଇଦେମୁ। ଆଉ ତାର୍ ବାପା ଲାଗି ଫେର୍ ରାନ୍ଧି ବସ୍ମି, ସେ ନି ଯାଉନ୍, ଆମେ ମା ପୁଅ ଏକା ଯିମୁ। ଆଉ ଇଟା ଦେଖୁନ୍, ମୁଇଁ କୁକୁଡ଼ୋ ଆର୍ ଆଲୁକେ ଭାଜି ଦଉଛେଁ। ଆଉ ଇଟା ଦେଖ, ବାହାରକେ ମୁଇଁ ପଲେଇ ଆଇନି, ବାବୁ ଭେଲଉଛେ କେଁ ବୋଲିନି, ଦେଖିନି ଯେ ଛୁଆମାନେ ସ୍କୁଲକେ ଯାଉଛନ୍। ଆଉ ସ୍କୁଲ ତ ଆମ ଘର ପାଖେ ଏକା ଅଛି, ଆପଣମାନେ ଜାନିଥିବେ। ତ ଦେଖ, କେତେ ପିଲା ଛୁଆ ଯାଉଛନ୍ ଯେ। ଖରା ଯେନ୍ତା କରୁଥିଲା ଯେ କିନି, ମୋର୍ ଇଆଡ଼େ କୁକୁଡ଼ୋ ଭଜା ବି ହେଇଯାଇଥିଲା ନା, ଆଉ ଚଟନି ବି ହେଇଯାଇଥିଲା ନା। ତ ବାସି ଆଉ ଚଟନି ପତର୍ କେ ଯେନ୍ତା ସେଣ୍ଟ ଦଉଥିଲା ଯେ କିନି, ବାସି ବାସ୍ନା ଥି ଏକା ପେଟ୍ ପୁରି ଯାଉଥିଲା ନା। ତ ପଲେଇ ଆସିନି ଉପରକେ, ବାବୁ ଆସ୍ବା ଟାଇମ୍ ଆସିଲାକେ, ତାପରେ ଆମେ ଗାଧେଇ ଗୁଧା କରି ବାହାରି ଯିମୁ ଶ୍ରାଦ୍ଧ ଘର୍। ତ ଚାଲନ୍। ତ ଇଟା ଦେଖୁନ୍, ପୁରା ବାବୁ ପୁରା ରେଡ଼ି ହେଇଗଲାନ। ଇଟା ଆମେ ଯାଉଛୁଁ ମା ପୁଅ। ବାପା ଲାଗି ରାନ୍ଧି ରୁନ୍ଧା ମୁଇଁ ଦେଇ ସାରଲା କେ ଇଟା ଦୁଇ ଲୋକ୍ ଯାଉଛୁଁ। ଆଉ ଚାଲ ଦେଖାମି। ଗାଏଲ ଦେ ତ ଦିଦି, ଗାଏଲ ଦେ। କନ୍ୟା ଘର୍ ପଲେଇ ଆସୁନ୍। ତ ଦିଦିକେ ଗାଏଲ ଦେ। ଗାଏଲ ଲାଗୁଛି। ଗାଏଲ ଦେ ପାପା। ତ ଇଟା ଲେଟ୍ ହେଇଯାଇଥିଲା ନା ଯେ କିନି ବାବୁ ସାଙ୍ଗେ ମୁଇଁ ବି ଖେଇ ଦଉଛେଁ ନ, ନାନୀ ମାନେ ଖେଇ ଦେବେ ବୋଲିକରି କହିଲେ। ହଁ, ଚାଲ। ହଁ, ପିଆ। ପିଠା ଖୁଏଇ ଦେ, ପେନ୍ କେ ପିଉଛୁ। ନି, ସେ ପେନ୍ ସରିଲେ ପେନ୍ ଦେବା। ପିଠା ଖୁଏଇ ଦିଅ। ହେଥିରେ ପେନ୍ ସରିଲେ ତ ପେନ୍ ଦେବା ସେ। ପିଠା ଖୁଏଇ ଦିଅ। ଆର୍ ଦଉଛେ। ନି ବୋଲଛେ, ନି କର, ନି କର, ଡରୁଛେ। ସଫି, ପିଆ ଦିଅ, ପିଆ ଦିଅ, ପିଆ ଦିଅ। ପିଆ ଦିଅ ଏଇଟା। ତାପରେ ମୁଇଁ ଖେଇ ସାରଲା କେ ମୋର୍ କାକି ଶାଶୁ ଆର୍ ମୁଇଁ କରି ଇଟା ଭାତ୍ ଭୁତି ଦେଇ ଲାଗୁଛୁଁ। ଆଉ କାବ୍ୟାଂଶକେ ମୁଇଁ ବଟେଇ ଦେଇଥିନି ନ। ସଭେ ଇଟା ଖଉଛନ୍, ମୁଇଁ ବାବୁର୍ ଲାଗି ଆଗ ଖେଇଦେନି, ନି ତ ମୁଇଁ ପଛେ ଖେଇମି ବୋଲିଥିନି। ତ ନାନୀ ମାନେ କହିଥିଲେ ଯେ ଖେଇଦେନୁ ବୋଲିକରି, ତ ଇଟା ଦେଇ ଲାଗୁଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଦେଖ, ଇଟା ଯେନ୍ତା ବି ଗରମ ହେଲା ତ ମୁଇଁ ଉପରକେ ଟିକେ ପଲେଇ ଆସିଛେଁ। ଆଜି ତ ଶ୍ରାଦ୍ଧ ଭୋଜି ଖେଇ ଯାଇଥିନୁ, ଆଏଲା କେ ଶୁଇ ଶୁଆ ଦେନୁ ଟିକେ। ଏବେ ଉଠନି ଆଉ ବାବୁ ସାଙ୍ଗେ ଦୁକାନ ଯାଇଥିନୁ। ଏବେ ପୁର୍ନା ଘର ଆଡ଼େ ବୁଲି ଯାଇଥିନୁ। ତାପରେ ଇଟା ଦେଖ, ମୁଇଁ ଉପରକେ ଟିକେ ପଲେଇ ଆସିଛେଁ। ତାପରେ ମୁଇଁ ବାହାରେ ରାନ୍ଧବାକେ ଭାବିଲି, ଯେନ୍ତା ଗରମ ଲାଗୁଛେ, ଭିତରେ ରାନ୍ଧି ନି ପାରେ ବୋଲିକରି। ଏବେ ମୁଇଁ ଯିଏ ଜୁଆ ଧରାମା ଆଉ ରାନ୍ଧବାଟା ଷ୍ଟାର୍ଟ କର୍ମା। ତ ଆଜିର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ଯେ କହେ, ମୋ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରବାଟା ଟୋଟାଲି ନି ଭୁଲବେ। ଜୁହାର, ଜୟ ମା ସମଲେଇ, ବାଏ ବାଏ।